ହାଏ ସାଙ୍ଗମାନେ, ଆଉ ଗୁଟେ ନୂଆ ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ। ଆମେ ଯାଇଥିଲୁ ମାର୍କେଟ, ଆଉ ମାର୍କେଟରେ କାଣା କାଣା ଭାଉ ଅଛେ ଆପଣମାନଙ୍କୁ ସେଇଟା ଦେଖାମି ମୁଇଁ। ମୁଇଁ ଏଇଟା ପହିଲା ଘରକେ ପହଞ୍ଚି ଗଲିନ। ଏଛେନ୍ ବେଗ୍‌ରୁ ବାହାର କରି କରି ଆପଣମାନଙ୍କୁ ଦେଖାମି ମୁଇଁ କେନ୍ଟା କେତେ କେତେ ଅଛେ। ଇଟା କନ୍ଦା, କନ୍ଦା ଥିଲା 40 କିଲୋ। ଇଟା ଅଛେ, ସେଟା ସୋୟାବିନ୍ ବଡ଼ି ଅଛେ, ଆଉ ଏଟା ଗାଜର ଅଛେ, ସିମଲା ମିର୍ଚ ଅଛେ, ପିଆଜ ଅଛେ। ବାକି କେନ୍ଟା କେତେ କେତେ ରେଟ୍ ଯେ ଆପଣମାନଙ୍କୁ ଦେଖାମି। ଲୌକି ନେଲା 20, ଆପଣମାନଙ୍କର ଆଡ଼େ କେତେ ଅଛେ ଯେ ନି ଜାଣେ ମୁଇଁ, କହେବେ ଅଧା କିଲୋ। ଆଉ ଗାଜର ପାଏ ଅଛେ 15, ସିମଲା ଅଛେ 20, 15, ବନ୍ଧାକୁବି କିଲୋ ଅଛେ 40, ଆଲୁ ଅଛେ 25, ପିଆଜ ଅଛେ 20, କୁବି ଶାଗ୍ ଇଟା 10 ଟଙ୍କାରେ, ଟମାଟର 50 ଅଛେ, ବାଇଗନ୍ 40 ଅଛେ, ମାଖନ୍ 10 ଅଛେ, ଆଉ ଭାଜି ଶାଗ୍ ଇଟା 20 ଟଙ୍କାକେ ଛଅଟା, ପାଲକ୍ ବି 20 ଟଙ୍କାକେ ଛଅଟା। ଆଉ ଆପଣମାନଙ୍କର ସାଇଡ଼୍‌କେ କେନ୍ଟା କେତେ କେତେ ଭାଉ ଅଛେ ଯେ କମେଣ୍ଟରେ ଆପଣମାନେ କହେବେ। ଆମର୍ ଆଡ଼େ ତ ଇ ଭାଉ ଚାଲୁଛେ ଏଛେନ୍, ଯେହେତୁ ଥଣ୍ଡା ମାସର ସିଜନ୍ ଅଛେ, ପରିବା ମାନେ ବି ଗାଁର ମାନଟା ନୁହେଁ ହେବାର୍ ତାଲ୍, ହେଥିର୍ ଲାଗି ଏତେ ରେଟ୍ ଅଛେ। ଭାଉ ହେଲେ ବି କାଣା ହେଲା, ଖାଇବାର୍ ତ ଅଛେ, ତ କିଣବାକେ ହିଁ ପଡ଼ବା ଏ। ଆଉ ଆଜି ଲାଗି ଭିଡ଼ିଓ ଏତ୍କି ଥିଲା ଏ ମିନି ବ୍ଲଗ୍‌ଟା। ଆଉ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ। ଆଉ ଭିଡ଼ିଓ ଦେଖବାର୍ ଲାଗି thank you. ଆଉ କେନ୍ ଆଡ଼େ କେତେ ରେଟ୍ ଅଛେ ଯେ ଆପଣମାନେ କମେଣ୍ଟ ମାଧ୍ୟମରେ କହେବେ। ମୁଇଁ ତ ଏଇଟା ସବୁ ଜରିରେ ପ୍ୟାକିଂ ପୁକାଂ କରି କରି ଫ୍ରିଜରେ ରଖି ଦଉଛେ, କାଁ ଲାଗି ତାଜା ରହେବା ବୋଲି କରି। ଟିକେ ଧୁଇ ଦେଲେ ତାର୍ ଟେଷ୍ଟଟା ପଲେଇ ଯାଏସି ଆଉ ଫ୍ରିଜରେ ଖରାପ ବି ହେଇଯାଏସି କିନି। ହେନ ଲାଗି ଅଲରେଡ଼ି ଫ୍ରିଜରଟା ମାନେ କି ଥଣ୍ଡା ରହେବା କିନି, ହେନ ଲାଗି ଧୁଇ ଦେଲା ପରେ ଆଉ ଭଲ୍ ନାଇଁ ଲାଗେ। ହେନ ଲାଗି ମୁଇଁ ହେ ସାଙ୍ଗେ ଏକା ରଖିଥିସି ଜରି ମାନକେ ପ୍ୟାକିଂ କରି କରି ବେଶୀ ଦିନ ଯିବା ବୋଲି କରି। ଆଉ ବି ପରିବା ମାନେ ଥିଲା ଏ, କେନ୍ଟା କେତେ ରେଟ୍ ଯେ ସେଟା ମୁଇଁ ନି ଜାଣି।